ଜୁହାର, କୁଶଲ ସମ୍ବାଦକେ ଆପଣମାନକୁ ସ୍ୱାଗତ। ବରଗଡ଼ ଜିଲ୍ଲା ଭେଡ଼େନ ଗୁଦରାମୁଡ଼ାନୁ ଗୁଟେ ଅଭାବନୀୟ ଘଟଣା ଘଟିଯାଇଛେ। ମଦ ଭାଟି ଠିକାକେ ନେଇକରି ଦୁଇ ଜଣକୁ ମରଣାନ୍ତକ ଆକ୍ରମଣ ହେବାର ସାଙ୍ଗେ ଜଣେ ସାଙ୍ଗେ ସାଙ୍ଗେ ମୃତ୍ୟୁବରଣ କରିଥିଲା ବେଲକେ ଆଉ ଗୁଟେ ଭାଇ ଗୁରୁତର ଅବସ୍ଥାରେ ତାଙ୍କୁ ବୁର୍ଲା ଚିକିତ୍ସାର ଲାଗି ପଠାଯାଇଛେ। ଗାଁରେ ଉତ୍ତେଜନା ଲାଗି ରହିଛେ। ସୂଚନାନୁ ପ୍ରକାଶ ଯେ ଅରେଗୁଡ଼ି ପଞ୍ଚାୟତର ଗୁଦରାମୁଡ଼ା ଗାଁରେ ମଦ ଭାଟି ଠିକା ଗତ ବର୍ଷ ମହେଶ୍ୱର ବେହେରା ନେଇଥିଲେ। ଇ ବର୍ଷ ତାକର୍ ଠିକା କାର୍ଯ୍ୟକାଳ ସରିଗଲା ପରେ କାଲି ରାତିରେ ଗାଁରେ ଗୁଟେ ମିଟିଂ କରି କରି ମଦ ଭାଟି ଠିକା ଦେବାର୍ ଲାଗି ସଭା ବସିଥିଲା। ଇ ସଭାରେ ମହେଶ୍ୱର ବେହେରାକୁ ଫେର୍ ଆଉ ଗୁଟେ ବର୍ଷ ମଦ ଭାଟି ଠିକା ଦେବାର୍ ଲାଗି ଗାଁ ଲୁକେ ଧାର୍ଯ୍ୟ କରିଥିଲେ। ଇଟାକେ ନେଇକରି ଗାଁର ହରିଜନ ପଡ଼ାର ବାହାଦୁର ଛତର ଆଉ ତାଙ୍କର୍ ପୁଅମାନେ ଗାଁରେ ମଦ ପିଇକରି ହୁଡ଼ାକୁଦା କରବାର୍ ସାଙ୍ଗେ ଟାଙ୍ଗିଆ ଧରିକରି ହାନି ନେମୁ ମାରି ନେମୁ ବୋଲିକରି ବୁଲାବୁଲି କରୁଥିଲେ। ଇ ସମୟରେ ଗାଁର ସଭା ସମାପ୍ତ ହେଲା ପରେ ସେ ଗାଁନୁ ବରପାଲି ବ୍ଲକର କନବାର ଗାଁର ମହେଶ୍ୱର ବେହେରା, ଟିକେଶ୍ୱର ବେହେରା ଓ ଲିକେଶ୍ୱର ବେହେରା ତିନି ଭାଇ ଘରକେ ଫିରୁଥିଲେ। ହଠାତ୍ ଅଭିଯୁକ୍ତ ବାହାଦୁର ଛତର ଆଉ ତାକର୍ ପୁଅମାନେ ଇମାନଙ୍କୁ ମରଣାନ୍ତକ ଆକ୍ରମଣ କରିଛନ୍। ଆର୍ ତାଙ୍କର୍ ପଛ ଆଡ଼ୁ ବାହାଦୁର ଛତର ମହେଶ୍ୱର ବେହେରାକେ ଆଉ ଟିକେଶ୍ୱର ବେହେରାକେ ଜୋର୍ ଆଘାତ ଦେବାର ଫଳରେ ଘଟଣାସ୍ଥଳରେ ମହେଶ୍ୱର ବେହେରାର ଅତ୍ୟଧିକ ରକ୍ତସ୍ରାବ ହେବାର ସାଙ୍ଗେ ମୃତ୍ୟୁବରଣ କରିଥିଲେ। ଆଉ ଟିକେଶ୍ୱର ବେହେରା ଗୁରୁତର ଅବସ୍ଥାରେ ସେନ ପଡ଼ି ରହିଥିଲେ। ଇ ଘଟଣା ଘଟିଗଲା ପରେ ଲୋକେଶ୍ୱର ବେହେରା ଦୌଡ଼ି ଦୌଡ଼ି ଗାଁର ଲୋକକୁ ଡାକିଥିଲେ ଯେ ମୋର୍ ଭାଇମାନଙ୍କୁ ମରଣାନ୍ତକ ଆକ୍ରମଣ ହେଇଛେ, ଆସ ଆମକୁ ରକ୍ଷା କର ବୋଲିକରି। ଥାନାକେ ଫୋନ୍ କଲା ପରେ ଥାନା ବାଲେକର ସହାୟତାରେ ମହେଶ୍ୱର ବେହେରା ଶବକେ ଜବତ କରିକରି ବ୍ୟବଚ୍ଛେଦ ଲାଗି ପଠାଯାଇଛେ। ବ୍ୟବଚ୍ଛେଦ ପରେ ତାକର୍ ପରିବାରକେ ଶବ ହସ୍ତାନ୍ତର କରବେ ବୋଲି ଜଣା ପଡ଼ିଛେ। କିନ୍ତୁ ଗୁରୁତର ଟିକେଶ୍ୱର ବେହେରାକେ ବରଗଡ଼ ଜିଲ୍ଲା ହସ୍ପିଟାଲରେ ପ୍ରାରମ୍ଭିକ ଚିକିତ୍ସାର ପରେ ଉଚ୍ଚତର ଚିକିତ୍ସାର ଲାଗି ବୁର୍ଲାକେ ସ୍ଥାନାନ୍ତର କରାଯାଇଛେ। ଗାଁରେ ଉତ୍ତେଜନା ଲାଗି ରହିଛେ। ଗାଁ ବାଲେକର ଅଭିଯୋଗ ରହୁଛେ ଯେ ଅଭିଯୁକ୍ତ ବାହାଦୁର ଛତ୍ରିଆ ଆଉ ତାକର୍ ପୁଅମାନେ ପ୍ରାୟତଃ ମଦ ପିଇକରି ବିଭିନ୍ନ ଅସାମାଜିକ ପୁଅମାନଙ୍କର ସାଙ୍ଗେ ଆମର ଗାଁକେ ଗଲା। ଲିପ୍ତ ରହିବାର ସାଙ୍ଗେ ଗାଁରେ ହୁଡ଼ାକୁଦା କରିକରି ସମସ୍ତଙ୍କୁ ଭୟଭୀତ କରିକରି ରଖୁଥିଲେ। ଆଉ ଆଜିର ଏହି ମରଣାନ୍ତକ ଆକ୍ରମଣ ଘଟଣାରେ ଇଟା ପଡ଼ାର କମ୍ ସେ କମ୍ ତଥା ମହିଳାମାନେ 100ରୁ 80-90% ଲୋକ୍ ସବ୍ ଅଛନ୍। ଅଭିଯୁକ୍ତମାନଙ୍କୁ ଶୀଘ୍ର ଦଣ୍ଡ ଦେବାର ସାଙ୍ଗେ ଅଭିଯୁକ୍ତମାନଙ୍କ ଅଲଗେଇ ନେବାର ଲାଗି ଦାବି ଜଣାଇଥିଲେ। ଆପଣ ଯଦି ଆମର ଚ୍ୟାନେଲ୍ ଲାଗି ନୂଆ ଆନ୍ ଆଉ ଏ ଭିଡ଼ିଓ ଦେଖୁଛନ୍ ବୋଇଲେ, ଭିଡ଼ିଓ ଯଦି ଭଲ୍ ଲାଗଲା, ତାହେଲେ ଆମର ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରିକରି ଆମର ଚ୍ୟାନେଲ୍ ସାଙ୍ଗେ ଯୋଡ଼ି ରହିବେ ବୋଲିକରି ଅନୁରୋଧ ହେ। ଆସୁନ୍ ଦେଖମା ପୁରା ରିପୋର୍ଟ। ପୁଲିସ ଆମେ ନ୍ୟାୟ ଚାହୁଁଛୁ। ଆମକୁ ସବୁ ନ୍ୟାୟ ଦରକାର। ନ୍ୟାୟ ନାଇଁ ଦେଲେ ନାଇଁ ଯାଉନୁ। ବହିଷ୍କାର, ନ୍ୟାୟ ଦରକାର, ନ୍ୟାୟ ଦରକାର, ନ୍ୟାୟ ଦରକାର। ହଁ, ଆର୍ ଅଲଗାବାର କଥା। ହଁ, ଅଲଗାବାର କଥା। ଏସପି ଆନିକରି ଅଲଗାବାର କଥା। 48 ଘଣ୍ଟା ଦିନ ନ୍ୟାୟ ଦରକାର। 48 ଘଣ୍ଟା ଦିନ ନ୍ୟାୟ ଦରକାର। ନାଇଁ କା? ସେ ରୋଡ ଯେନ୍ ସାକୁ ରହୁଛେ, ଛୁଆ ପୁତା ଗଲେ ପଢ଼ି ଯାଇ ନାଇଁ ଦେବା, ଯାଇ ଦଉଛନ୍? ହାଁ? ନାଇଁ, ପଢ଼ି ଯାଇ ନାଇଁ ଦେବା। ଆଜିକା ଦୁଇ ଲୋକ୍ ମାରି ନେଲେ, କାଲକେ ଆମର ପଡ଼ା ଗଲେ ଦୁଇ ଲୋକକୁ ମାରବେ। ହେଟା କାଣା ବଡ଼ କଥା ହେ? କେତେବେଲେ ଆମେ ନାଇଁ ଥିମୁ ଗଲେ, ଛୁଆମାନଙ୍କୁ ମାରି ନେବେ ଗଲେ, କିଏ ଦାୟୀ ସେ ତାହିଁ ହେବା? କିଏ ଦାୟୀ ହେବା? ପ୍ରଶାସନ ଦାୟୀ ହେବା? ପୁଲିସ ଦାୟୀ ହେବା? କିଏ ଦାୟୀ ନାଇଁ ହନ୍? ହେଲେ ନାଇଁ କାଁ ଜେଏସପି ଆନିକରି 24 ଘଣ୍ଟା ଭିତରେ ତମେ ପରଦେଶିଆକୁ ପିଟବାର କଥା, ଘର ପିଟବାର କଥା। ଗାଁ ଭିତରକେ ଯାଇକରି ହୁଡ଼ାକୁଦା କରିଛନ୍ ସେମାନେ, ଆର୍ ସେନ୍କେ ଯାଇକରି ସେ ତାକୁ ହୁଡ଼ାକୁଦା କରବାର୍ ଲାଗି ସେମାନେ କୁହା ବୁଲା ହେଇକରି ଇଟା ମାର୍ ଧର୍ ହେଇଛନ୍ ଆର୍ ମାରି ନେଇଛନ୍। ଆମେ ଚାହୁଁଛୁ ଯେ ସେ ତାକେ ଧରୁନ୍ ଜଲ୍ଦି, ଆରୁ ଯେନ୍ ମାନେ ଦୋଷୀ ମାନେ ତାହାକେ ଆଜୀବନ କାରାଦଣ୍ଡ ହଉ। ଆରୁ ଆମର୍ ସେ ଯେନ୍ ରୋଡ଼ରେ ଆମର୍ ଯେନ୍ ଆମର୍ ଗୁଦରାମୁଡ଼ାନୁ ବାହାରଲା ବେଲକେ ଯେନ୍ ରୋଡ଼ ଯେତ୍କି ଆମର୍ ଇଟା ହେଇଛେ, ସେ ରୋଡ଼ରୁ ତାମାନେ ଅଲଗୁନ୍ ସେ ବାହାରର ଲୋକ୍ ଯାହା।